ଛୋଟ ସଂସାର। ସମସ୍ତଙ୍କୁ ଜୁହାର ସାଙ୍ଗମାନେ, କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆଉ ଗଲା ଭିଡିଓରେ ଆପଣମାନେ ତ ଦେଖିଥିଲେ ବାର ଛେକାନୁ ନେଇକରି ବରାତିର, ଇହାଦେ ଦେଖିବେ ଆପଣମାନେ ବିହାର ବିଦାୟୀ ସାଙ୍ଗେ ସାଙ୍ଗେ ଗୁଟେ ଦୁଃଖର ଗୁଟେ ଏନ୍ତା ଗୁଟେ ଭିଡିଓଟେ, ଯେନ୍ଟା କି ଆପଣମାନେ ବିହାରେ ନିଶ୍ଚିତ ହିସାବରେ ଦେଖସନ୍। ତ ଗଲା ଭିଡିଓରେ ଆପଣମାନଙ୍କର କମେଣ୍ଟ ଦେଖିକରି ମତେ ବହୁତ ଖୁସ୍ ଲାଗିଗଲା। ଆଉ ନିହାତି ହିସାବେ ଭିଡିଓ ଦେଖି ସାରିଲା ପରେ ଗୁଟେ ଛୋଟିଆ ମତାମତଟେ ଦେବେ, ଇଟା ମୁଇଁ ଆଶା କରୁଛେଁ। ତ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ଭିଡିଓ ବହୁତ ଭଲ୍ ହେଇଛେ। ଆଉ ଚାଲୁନ୍ ଆଜିର ଫ୍ରେଶ୍ ବ୍ଲଗ୍ ଭିଡିଓକେ ଷ୍ଟାର୍ଟ କର୍ମା। ତ ସାଙ୍ଗମାନେ, ଆପଣମାନେ ଅନେକ ମାଲା ଦେଖିଥିବେ, କିନ୍ତୁ ଇଟା ସେ ମାଲା ଏ, ଯେନ୍ ମାଲା ଥରେ ପିନ୍ଧଲେ ମାନେ ଧବ୍ବା ଲାଗିଯାଏସି, ଛାପ୍ ଲାଗିଯାଏସି। ଆଉ ସେଟା ହିଁ କହେସନ୍ ଆମର୍ ବରନ୍ ମାଲା। ଆଉ ଇଟା ପ୍ରତ୍ୟେକ ମନୁଷ୍ୟର ଜୀବନରେ ଥରେ ଥରେ ଆଏସି। ଏଇଟା ହଉଛେ ସୁଖର୍ ଘଡ଼ି ଏ, ସୁଖର୍ ଜିନିଷ୍ ଏ, ଯେନ୍ଟା କି ଇ ମାଲା ମାଧ୍ୟମରେ ଆମେ ଗୁଟେ ଗୁଟେ ଜୀବନ ସାଥୀକେ ପାଇକରି ସାରା ଜୀବନ ସୁଖେ ରହେବାର ବାଦା କରସୁଁ। ଆଉ ଇହାଦେ ଇଟା ମୋର୍ ମାମୁଁ ମାଇଁ ହାତ୍ ଧରେଇ ଦେଲେ ପିଲାକେ, ଦୁଇ ଜଣକର୍ ହାତ୍କେ ଇଟା କରି କରି। ଆଉ ଇତାର୍ ପରେ ମୁନା ଭାଇ ଆସ୍ଲା, ଆଉ ଆମର୍ ଯେନ୍ ଶଲା ବିଧାଟା ରହେସି, ସେଟାକେ ଇହାଦେ ସେ ରେସମ୍ଟା ପୁରା କରବେ। ଆଉ ଇଟା କେତେ ନା କେତେ ଯୁଗୁ ଚାଲି ଆସିଛେ। ଆଉ ଇଟା ଗୁଟେ ଏନ୍ତା ପରମ୍ପରା ଏ, ଯେନ୍ଟା କି ଶଲା ଭେନେଇ ଭିତରେ ଗୁଟେ ଖୁସିର୍ ଆଦାନ ପ୍ରଦାନ, ପ୍ରେମର ମିଲନଟେ ଏ। ଆଉ ଦେଖମା ସେ କାଣା ଦେଇଛନ୍ ଯେ। ଆଉ ମୋବାଇଲଟେ ଦିଆ ହେଇଛେ, ଆଉ ତାହାକୁ ଖୁସିରେ ମୋବାଇଲ ଗୁଟେ ଦେଇଛନ୍। ଆଉ ଇଥିରେ କୌଣସି ପ୍ରକାର ଡିମାଣ୍ଡ ନାଇନ, କିଛି ନାଇନ, ଯେନ୍ଟା କି ଭେନେଇ ଶଲାକେ କିଛି ନା କିଛି ଉପହାର ପର୍ସନାଲ ନିଜର ଶଲା ଲାଗି ଧରିକିରି ଆଏସନ୍ ଆଉ ସେଟା ଦେସନ୍। ସତ୍ କହେବାର୍କେ ଗଲେ, ଇହାଦେ ଅଗ୍ନିକେ ସାକ୍ଷୀ ରଖିକିରି ବ୍ରାହ୍ମଣ ଗୋସାଇଁ ବିହା କରୁଛନ୍। ଆଉ ଇ ଦୃଶ୍ୟଟା ପୁରା ଛାତି ଫଟା ଦୃଶ୍ୟ ଏ। ଆଉ ଇଟା ଚାଲି ଆସିଛେ କେତେ ଯୁଗୁ, ଆଉ ତାର୍ ଗୁଟେ ଯେନ୍ ଇମୋସନାଲଟେ ଇ ଟାଇମରେ ରହେସି, ଦୁଃଖଟା ରହେସି, ମାନେ କହି ନାଇଁ ହୁଏ। ଗୁଟେ ଟୁକେଲକେ ସବୁଦିନ ଲାଗି ଗୁଟେ ଅଜଣା ପିଲା ସାଙ୍ଗେ ମା ବୁଆ ଟେକି ଦେସନ୍। ଘର୍ ସଂସାର କରବା, ସୁଖେ ରହେବା, ଦିନ ବିତି ଯିବା ବୋଲିକରି। ମା ବୁଆର ଆଁଖିରେ କେତେ ସପନ ଥିସି ଛୁଆକେ ନେଇକରି। କିନ୍ତୁ ମୁଇଁ କହୁଛେ ଯେ ମତେ ଦୁଃଖ ବି ଲାଗିଯାଉଛେ। ଇହାଦେ ଦେଖୁନ୍, ମୋର୍ ମାମୁଁ ମାଇଁ ପାଏନ୍ ରୁକୁଛନ୍। ଆଉ ଖାସ୍ କରିକି ଦେଖମା ବେଲେ ଯେନ୍ ତାକର୍ ଆଖି ଯେନ୍ ଇହାଦେ ଇମୋସନାଲଟା ଅଛେ, ସେଟା ଫିଲ୍ କରି ହଉଛେ କି ମାନେ ବିହାର ଭଲିଆ ଜିନିଷଟି କେନ୍ତା ଗୁଟେ, ମାନେ ସେ ମୁହୂର୍ତ୍ତ କେନ୍ତା ଲାଗ୍ସି। ଆଉ ଖାସ୍ କରିକିରି ଝିକେ ଯେନ୍ ଟାଇମରେ ଦିଆ ହେସି, ହେ ଟାଇମର ଦୁଃଖ କାଣା ଏ। ଆଉ ଆମେ ଜଣେ ଜଣେ କରି ଆସିକରି ଶଙ୍ଖରେ ପାଏନ୍ ରୁକୁଥିଲୁ, ଆଉ ସେ ଶଙ୍ଖକେ ଦୁହି ବର କନିଆ ଧରିଥିଲେ। ଆଉ କିଛି ନା କିଛି ସମସ୍ତେ କହିକିରି ଯାଉଥିଲେ, କାଁ ହେଲେ ତାଙ୍କର୍ ଦାମ୍ପତ୍ୟ ଜୀବନ ଆଗକେ କେନ୍ତିକିରି ସେମାନେ ସୁଖମୟ କରବେ, କେନ୍ତିକି ଠିକ୍ ସେ ରହେବେ, ସେଟା ଥିଲା ବଡ଼ ଲୋକର୍ ଆଶୀର୍ବାଦ। ଆଉ ଶେଷେ ମୋର୍ ବି ପାଲି ପଡ଼ଲା, ମୁଇଁ ଆଉ ଜ୍ୟୋତ୍ସ୍ନା ଆସ୍ଲୁ। ଏଟା ମୋର୍ ଫାର୍ଷ୍ଟ ଟାଇମ୍ ଥିଲା। ଜ୍ଞାନ ବେଲେ ଦେଖ ରେ ବାବୁ, ଅଗ୍ନି ଆଗରେ ଜଲୁଛେ, ପାଞ୍ଚ ଲୋକ୍ ଅଛନ୍, ମାନି ଗୁନିକିରି ରହେବ। ଦୁଇ ନମ୍ବର କଥା, ପ୍ରେମ୍ ଇଟା ନୁହେସେ ଯେ ଦୁଇ ଦିନର୍ ଲାଗି ଖାଲି ପ୍ରେମ୍ କରସନ୍। ପ୍ରେମ୍ ଇଟା ଏ ଲାଷ୍ଟ ଟାଇମ୍ ତକ୍। ତାର୍ ଦୁଃଖକେ ଦୁଖୀ ହେବୁ, ତାର୍ ସୁଖକେ ସୁଖୀ ହେବୁ, ତାର୍ ଲୋକକେ ଲୋକ୍ ବୋଲି ମାନବୁ। କେତେବେଲେ ବି ନିଜର୍ ପତ୍ନୀକେ କେଭେ ଇଜ୍ଜତ ନେବାର୍ କଥା ନାଇଁ କହେବୁ, କି କେଭେ ତୁଇ ତୋର୍ ମୁନୁଷର୍ କେଭେ ଦୁର୍ବଳ କଥା କେଭେ ବାହାରେ ନାଇଁ ପରିପ୍ରକାଶ କରବୁ। ହେଲା, ଇଟା ହଉଛେ ପତି ପତ୍ନୀର ନିୟମ ଏ। ଆର୍ ସମାଜ ସାଂସାରିକ ହିସାବରେ ତମର ବୈବାହିକ ଜୀବନକେ ତମେ ସବୁବେଲେ ସୁଖମୟ ରଖବ, ଇଟା ଆମେ ଆଶା କରୁଛୁଁ ତମର ଠାନୁ ସବୁବେଲେ। ଆନନ୍ଦି। କବାର। ତାଙ୍କର ଚଲା ପଥର କୁସୁମ ବୃଷ୍ଟି ହଉ, ବଡ଼ ଆନନ୍ଦେ କବାର। ଭଗବାନ ତାଙ୍କୁ ସବୁଦିନ କୁଶଳରେ ରଖିଥାନ୍ତୁ, ବଡ଼ ଆନନ୍ଦେ କବାର। ସତୀ ସାଧବୀ ପଣରେ ଆଙ୍କର ଦିନ ଯାଉ, ବଡ଼ ଆନନ୍ଦେ କବାର। ଆହୁରି ଏକ ବାର, ଆହୁରି ଏକ ବାର। ରୀତିନୀତି ଅନୁସାରେ ବିହା ସରିଗଲା, ଆଉ ସମସ୍ତଙ୍କର ଆଶୀର୍ବାଦ ନେଇକରି ଇମାନେ ତାକର୍ ଘର୍ ସଂସାର କରବାର୍ ଗୁଟେ ପହେଲା ପାହାଚ୍ ଚଢ଼ିଗଲେ। ତ ସାଙ୍ଗମାନେ, ଇହାଦେ ଇତାର୍ ପରେ ଅଛେ ବିଦାଇ, ଯେନ୍ଟା କି ଘରୁ ଝି ଗଲା ପରେ କେନ୍ତା ମୁହୂର୍ତ୍ତ ରହେସି, କେନ୍ତା ପରିବେଶ ରହେସି, କେନ୍ତା ଶୋକାକୁଲ ରହେସି, ସେଟା ଆପଣମାନେ ଦେଖିପାରବେ। ସମସ୍ତଙ୍କର ଆଖିନେ ଲୁହ ଥିଲେ ବି, ସମସ୍ତଙ୍କର ମନେ ଦୁଃଖ ଥିଲେ ବି, ଆଉ ସମସ୍ତେ ଇଠାନେ ଉପସ୍ଥିତ ରହିକରି, ମାନେ ଇହାଦେ ଫେରି ନୂଆ ବର୍ କନିଆକେ ଗାଲ୍ ସେଁକିକରି ଶୁଭ ମୁହୂର୍ତ୍ତରେ ଶୁଭ କାମ ସାଙ୍ଗେ ସାଙ୍ଗେ ତାହାକୁ ଇହାଦେ ବିଦାଇ ଦେବେ। ଆଉ ଇଟା କିଏ ଜାନେ, ଇ ପରମ୍ପରାଟା କିଏ କରି ଆସିଛେ, ମାନବାର୍କେ ପଡ଼ବା। ଇଚ୍ଛା ତ ଲାଗ୍ସି କି ନିଜର୍ ଝି ସବୁଦିନ ନିଜର୍ ଘରେ ଥଉ ଭଲିଆ, କିନ୍ତୁ ବିଧିର୍ ବିଧାନ ଏ, ଇଟାକେ କିହେ ଅଟକେଇ ନାଇଁ ପାରନ୍। ଇଟା କିଏ ଜାନେ କେତେ ଯୁଗୁ ଚଲି ଆସିଛେ। ଯେତେବେଲେ ମା ଘରୁ ଝି ଅଲଗା ଘରକେ ପଲାସି, ସେତେବେଲେ ସେମାନେ ହିଁ ଜାନି ପାରସନ୍ କି ଘରର୍ ଏକ୍ଚୁଆଲି ଦୁଃଖଟା କାଣା ଏ, ଆଉ ଘରର୍ ଏକ୍ଚୁଆଲି ହୀରାକେ ସେମାନେ ଅଲଗା ଲୋକକୁ ଟେକି ଦେସନ୍। ମୁଇଁ ଏଠାନେ ପୁରାପୁରି ଜଡ଼ିତ ହେଇକିରି ଥିଲି, ଆଉ ପୁରା ଉପସ୍ଥିତ ହେଇକିରି ଥିଲେ। ଆଉ ଇଟା ମୋର୍ ଜୀବନର ଗୁଟେ ବହୁତ ବଡ଼୍ ଅନୁଭୂତିଟେ ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। କାଁ ହେଲେ ବେଲେ ଫାର୍ଷ୍ଟ ଟାଇମ୍ ଏତେ ଗେହରାଇ ହିସାବେ ଗୁଟେ ବିହାରେ ଟିକିନିକି ହିସାବରେ ଟାଇମ୍ ଦେବାରଟା ମୋର୍ ଲାଗି ବହୁତ ଖୁସିର୍ କଥା। ଆଉ ତାର୍ ସାଙ୍ଗେ ମୁଇଁ ବହୁତ କିଛି ଶିଖ୍ଲି ଇ ବିହାନ। ଘରର୍ ଜଣେ ଜଣେ କରି ଆସିକରି ଇଠାନେ ବରପିଲା ବୁହାସେନ୍‌କେ ସମସ୍ତେ ଆଶୀର୍ବାଦ ଦେବାର୍ ସାଙ୍ଗେ ସାଙ୍ଗେ ପୁରା କନ୍ଦା କଟା ହେଇକରି, ଧରା ଧୁରି ହେଇକରି ପୁରା ଇ ମୁହୂର୍ତ୍ତକେ ସେମାନେ ବିତାବାର୍ ଲାଗି ଚାହୁଁଥିଲେ। ଇଚ୍ଛା ଥିଲା କି ସବୁଦିନର୍ ଲାଗି ସମୟଟା ରହିଯାଏତା କେଁ। ଯେନ୍ତା ଲାଗୁଥିଲା କି ଇ ଜିନିଷଟା ସବୁଦିନେ ବନ୍ଦ ହେଇଯିବା କେଁ। କିନ୍ତୁ ନାଇଁ, ଇଟା ତ ନିୟମ ଏ, କେତେ ଦିନୁ ଚାଲି ଆସିଛେ କି ଝି ପରର୍ ଘରର୍ ଲାଗି ବନା ହେଇଛେ, ଆଉ ଝି ଜନମଟା ପର୍ ଘରକେ ବୋଲିକରି କହେସନ୍। କିନ୍ତୁ ମା ବୁଆ ଇ ଜିନିଷଟାକେ କେଭେ ସହି ନାଇଁ ପାରନ୍ କି ଦେଖି ନାଇଁ ହୁଏ, ନିଜର୍ ଝିକେ ଛୋଟ୍ ନୁ ବଡ଼୍ କରିଥିବ ଆଉ ସେଟାକେ ଯେତେବେଲେ ପରର୍ ହାତ୍‌କେ ଟେକିଦେବ, ସେ ମୁହୂର୍ତ୍ତଟା ବିତାବାରଟା କେତେ ଯେ କଷ୍ଟ ଏ, ଆପଣମାନେ ଇ ଭିଡ଼ିଓରେ ଦେଖିଲା ପରେ ଜାନି ପାରୁଥିବେ। ଆଉ ଇଟା ମୁଇଁ ନିଶ୍ଚିତ ହିସାବରେ ପୁରା ଫିଲ୍ କରିପାରୁଛେଁ କି ଇ ମୁହୂର୍ତ୍ତଟା କେତେ ନା କେତେ ଦୁଃଖଦାୟକ ହେସି ଯେ। ଇ ଜିନିଷ୍‌କେ ଦେଖ୍ଲା ପରେ ମତେ ମାନେ ସିରିଏଲ୍ ଦେଖ୍ଲା ଭଲିଆ ଲାଗୁଥିଲା, କିନ୍ତୁ ଫେର୍ ଫିଲ୍ କଲି କି ନାଇଁ, ରିଏଲିଟି ଏ, ଆଉ ରିଏଲିଟିକେ ନେଇକିରି ହିଁ ସିରିଏଲ୍ ହେସି। ତ ସାଙ୍ଗମାନେ ଦେଖୁନ୍, ଇହାଦେ ଦୁଇଟା ଗରିଆ ଅଛେ, ଦୁଇଟା ଗରିଆ ଉପରେ ଗୁଟେ ଭାର୍ ଅଛେ, ଆଉ ଇଟାକେ ଆମେ କହେସୁଁ ଶୁଭ୍ ଭାର୍। ଆଉ ଶୁଭ୍ ଭାର୍‌ଟା କାଣା ହେସି, ଟୁକେଲ୍ ଘର୍ ସାଇଡ଼୍‌ରୁ ପିଲା ଘର୍ ଆଡ଼କେ ଯାଏସି, ଆଉ ସେଟାକେ ବନ୍ଦାପନା କରୁଛନ୍। ଆଉ ବନ୍ଦାପନା କରି ସାରଲା ପରେ ଦେଖ, ମୁନା ଭାଇ ସେଟାକେ ଧରିକିରି ପହେଲା ପଥିକ ହିସାବରେ କନ୍ୟା ବିଦାୟରେ ତାକର୍ ହାତ୍ ଅଛେ। ଆଉ ସେ ଇଟା ତାକର୍ ଯେନ୍ କାର୍ ଗାଡ଼ି ଯେନ୍ ନେଇକିରି ଆଇଥିସନ୍, ସେ ଗାଡ଼ିରେ ସେଟା ରଖାଯାଏସି। ଆଉ ଇହାଦେ ଆମେ ତାକର୍ ଯେନ୍ ଗାଡ଼ି ଅଛେ, ସେ ଗାଡ଼ି ତକ୍ ପୁରା ସମସ୍ତେ ଚାଲି ଚାଲି ମାନେ ନେଇ ଛାଡ଼ସନ୍। ଆଉ ଇ ଶୁଭ ବେଲାରେ ସମସ୍ତେ ପରିବାର ଉପସ୍ଥିତ ଥିସନ୍, ଇଟା ବଡ଼୍ ଖୁସିର୍ କଥା ଏ। ଆଉ କେତେ ଗ୍ୟାଦରିଂ ହେଇକିରି ସମସ୍ତେ ଅଛନ୍ ଦେଖ। ଇ ଦିନେ ମାନେ କେବେ ଇ ସମୟ ହିଁ ନାଇଁ ଆସେ ଲାଇଫ୍‌ରେ। ତ ସାଙ୍ଗମାନେ, ଆମେ ଫିର୍ ବାହାରି ଗଲୁନ, ଇଟା ରେଡ଼ି ହେଇଗଲୁନ ବରପିଲା ଘରକେ କିଛିଟା ଉପହାର ଦେଇକରି ଆସ୍ମୁ, ଯେନ୍ଟାକି ତାକର୍ ଦୈନନ୍ଦିନ ଜୀବନରେ ସହାୟକ ହେବା, ଆଉ ସେଟା ମା ଘରୁ ବର ଘରକେ ଯାଏସି। ତ ଆଜିର ବ୍ଲଗ୍ ଭିଡ଼ିଓ କେନ୍ତା ଲାଗଲା, ନିହାତି ହିସାବରେ କମେଣ୍ଟ କରବେ, ତାର ସାଙ୍ଗେ ସାଙ୍ଗେ ଲାଇକ୍ କରବାରଟା ନାଇଁ ଭୁଲବେ ସାଙ୍ଗମାନେ। ନୂଆ ଅଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ରହୁଛେଁ, ଫିର୍ ନେକ୍ସଟ ବ୍ଲଗ୍ ଭିଡ଼ିଓରେ ତାର ନେକ୍ସଟ ପାର୍ଟ ଆସବା। ଜୁହାର।